ନି, ସକାଲୁ ସକାଲୁ ପାଠ ପଢ଼ା। ଆରୁ ଗୁଟେ ନୂଆ ଜିନିଷଟେ ଦେଖଉଛେଁ ଆପଣମାନକୁ। କଦଲୀ ଯୁଡ଼େ ଫ୍ରିଜ୍ ନେ ରଖି ଦେଇଥିନି ଭଜା କରବାର୍ ଲାଗି, ମସଲା କି ପିଠଉ ଦେଇକରି ଯେ ପୁରା ପାଚି ଯାଇଛେ। ବାହାରେ ଇଟା କାଢ଼ି ଦେଇଛେଁ, ଦେଖୁନ୍। ସେଁକରେଇ କରି ପାଚୁ କି ଯେନ୍ତା ହେଇକରି ପାଚୁ, ବାକି ପାଚି ଯାଇଛେ। ଆରୁ ସିଆଡ଼େ ତ ନାନୀ ହେଟା ଭାତ୍ ବସେଇଛନ୍, ଆର୍ ମୋର୍ ଇଆଡ଼େ ଦାଏଲ୍ ହେଇଗଲାନ। ଆରୁ ନିନି ବୋଲଛେ ଆଲୁ ଭଜା ନେମି ପିଠଉଥି ବୋଲଛେ। କାଲି ଫିର୍ ଭେଜି ଦେଇଥିନି, ଆଜି ଫିର୍, ଆଜି ବଜାର ବସବା କି ନି ଯେ କିଏ ଜାନେ। ଏଇଟା ଦାଏଲ୍ ଫିର୍ ମୋର୍ ପରଝି ଦେଇ ସାଇଲିନ। ଏଇଟା ଦାଏଲ୍ ସମସ୍ତଙ୍କର୍ ଲାଗି ଆର୍ ଆଲୁ ଭଜା ଖାଲି ନିନି ଲାଗି ବେଲେ କମ୍ ନ ବି ଥିଲା ଆଲୁ। ବଜାର ତ ଆଜି ଗୁରୁବାର ନା ବୁଧବାର ନି, ସରି ଯାଇଛେ ବି। ହେଲେ ଏଇଟା ଆଲୁ ଟିକେ ସିଝେଇ ଦେଇଛେଁ, ପିଠଉ ମସଲା ଦେଇକରି ଭାଜି ଦେମି ବୋଲିକରି। ଏଟା କେନ୍ତା ହଉଛେ ଦେଖେଇ ଦଉଛେଁ, କାଣା ବର୍ଷା ଥି ଭିଜି କରି ଇଆଡ଼େ ହାଡ଼େ ଯାଉଥିବ ବୋଲଛେଁ। ଆଡ଼େ ମୁଇଁ ଇଆଡ଼େ ରାନ୍ଧୁଛେଁ ବଇଲି, ତମେ ଇଆଡ଼େ ଭାତ୍ ଚୁଲ୍ହା ଲଗେଇକରି ଭାତ୍ ଟିକେ ଗାଲି ଦେବ ବଇଲି। ବେଲେ ଏଇଟା ଆଜ୍ଞା ଫିର୍ ତାକର୍ ରେନକୋଟ୍ ସଜାରି ଲାଗିଥିଲେ। ବର୍ଷା ପୁରା ଛାଡ଼ବାର୍ ନାଁ ନି ନେବାର୍। ଛାଡ଼ିଥିଲା ଏଛେନ୍ ଟିକେ, ଫିର୍ ଇଟା ଷ୍ଟାର୍ଟ ହେଇଗଲାନ। କପଡ଼ା ଲତା ମାନେ ଯେ ଶୁଖବାର୍ ନାଁ ନି, ସେ ଦିନର୍ କପଡ଼ା ଫିର୍ ଗଦା ହେଇଛେ, ମୁଇଁ କାଚବାର୍ ନି, କେନେ ଶୁଖାମି ଯେ କାଚମି ବୋଲିକରି ଏଖା। ଏନେ ଫିର୍ ଶୁଖୁଛେ, ଉପରେ ଫିର୍ ଶୁଖୁଛେ। ବୁଲୁ ଘର ଇଟା ମୋର୍ ଚାଲିଛେ ଆଲୁ ଭଜା, ଆର୍ ଆଲୁ ଭଜା ବି ହେଇଗଲାନ, ନିନି ବି ରେଡ଼ି ହେଇଗଲାନ, ମୋର୍ ମା ୟୁନିଫର୍ମ ପିନ୍ଧି କରି। ଆରୁ ତାବାକେ ଟିକେ ଇଆଡ଼େ ସିଆଡ଼େ କିନ୍ଦ୍ରାବାକେ ପଡ଼୍ସି, ଏନ୍ତା କରି କାଣା କି ଫାଲେ ବାଜୁଥିସି, ଫାଲେ ନି ବାଜୁଥାଏ କିନି। ଇଣ୍ଡକ୍ସନ୍ ଥି ମୁଇଁ ପୁଡ଼ବାକେ ବୋଲୁଥିନି, ବଢ଼ିଆ ହଉଛେ। ବାକି ଏନ୍ତା ଭଜା ମାନେ ବଲୁନ୍ ତ, ଇ ତାବାରେ ଚକେଲ୍ ମାନେ ବି ହେବା ଇ କେନ୍ତା ଯେ। ଟ୍ରାଏଲ୍ କରି ଦେଖମା, କେବେ ତ ନି କରବାର୍ ତେଲ୍ ଚକେ। ଆଲୁ ଭଜା ଏନ୍ତା ହେଇକରି ଲାଲ୍ ହେଲେ ଯେ ମତେ ଭଲ୍ ଲାଗ୍ସି। ଆଜ୍ଞା ବି ହେଟା ଗାଧଉଛନ୍, ସେ ବି ଖାଇବେ ଯିବେ ତାକର୍ ଡ୍ୟୁଟିକେ। ମୋର୍ ବ୍ୟାଙ୍କ କାମ୍ ଟିକେ ରହିଗଲାନ, ନେଟ୍ ନି ଆଇବାର୍ ଥୁ ବର୍ଷା ପାଗର ଲାଗି। ଠିକ୍ ଅଛେ, ଇଟା ହେଇଗଲା, ତାବେ କାଢ଼ି ଦଉଁ, ଫିର୍ ଆର୍ ଗୁଟେ ତାବା ପକାମା ହେତ୍କି। ସିଆଡ଼େ ଫିର୍ କାଣା କାଣା ରାନ୍ଧମା। ବଜାର ବସିଛେ ବୋଇଲେ ଫିର୍ ଆଜ୍ଞାକୁ କାଣା ଟିକେ ଆନବ ବୋଲଛେ, ନି ହେଲେ କାଣା ରାନ୍ଧବ ହେଲେ। ଦିନେ ଏନ୍ତା ଆଲୁ ଭଜାର ଲାଗି, ଏନ୍ତା ପିଠଉ ମସଲା ଆଲୁ ଭଜାର ଲାଗି ଏତେ ଘମଣ୍ଡ କଲା ଯେ ନି କହନ। ସେଦିନ ମୁଇଁ ସାଧା ଭେଜି ଦେଇଥିଲି। ଆଗରୁ କହେଲେ ସିନା ଏଇଟା, ହେଥିର୍ ଲାଗି ମୁଇଁ ଚଉଲ୍ ଦୁଇ ଦୁଇଟା ବୁତରେଇ ଦେଇଥିସି ନ। ଆରୁ ଇ କର୍ନଫ୍ଲୋର୍ ମାନକୁ ମତେ ହେତେ ଖାସ୍ ନି ହେଲା ବଲିଆ ଲାଗ୍ସି। ପିଠଉରେ ବାଟବ ଆର୍ ଗୁଟେ ଭାଜବ ଯାହା ଲାଗ୍ସି ଯେ ମସଲା ଟିକେ ମିକ୍ସ ହେଇଥିବା, ବଟା ମସଲା ବଏଲେ। ଏନ୍ତା ଗୁଲମାଲ ଲାଗଲା ଯେ ମତେ ଭାଗ ପଲା କୋ ନି କହନ। ତାର୍ ଭୁଜି ହେତ୍କେ କାଏଁଥି ଗୁଟେ ଭେଜି ଦେଲେ ଗା, ପିଠଉଥି କାଏଁଥି ଗୁଟେ ଭେଜି ଦେଲେ। ଲୋକ୍ ଫିରୁଛନ୍, ବଜାର ବସିଛେ, ବଜାର ନି ବସବାର୍ କେଁ ବୋଲୁଥିନୁ, ଆମରଟା ବି ତୁନସା। ଜୁହାର କରବା ଯେ ଆଗୁ ଆଗୁ। ଗାଁ ଖୁଲ୍। ମୁଇଁ ଇଟା ବାରିଆଡ଼େ ଟିକେ ଆଇଛେଁ, ବୁଲି ଟିକେ ଦେଖସି ଆମର୍ ଚୁଆଁର୍ ପାଏନ୍ କେତେ ହେଇଛେ ବୋଲି। ଆର୍ ଗଛ୍ ଖୁଟ୍ର ଅବସ୍ଥା ବି ଟିକେ ନି ଦେଖବ କେଁ, ଏତେ ବର୍ଷାରେ ଟିକେ ଛାଡ଼ିଛେ ଇହାଚିନ୍ ତ। ବୁଲି ଯିମା ରେ ବାବୁ, ହାଡ଼େ ଖାଲ୍ ନାଲ୍ ଟିକେ ଦେଖି ଯିମା ଆମର୍ ଖେତ୍ ଖଲା ଆଡ଼େ। ଯିମା ଚଲ୍। ଆମର୍ କୁଲେର୍ ଶାଗ୍ ବି ବାହାରିବାରେ। ଏ ଲେମ୍ବୁ ତ ଗଦେ ହେଇଛେ। ଚୁଆଁର୍ ପାଏନ୍ ଟିକେ ଦେଖମୁ ଯେ, ଚୁଆଁର୍ ପାଏନ୍ ଯେତେ ହେଲେ କାଁ କରବ? କେନେ ଲଗଉଛୁ ଆମେ ଯେ କେଚୋ ମାନେ କେନ୍ତା। ଏ ବୁଆ, ବୁଆ, କେଚୋ ରେ ପଲେଇଗଲା। ଏ ବନେ ପାଏନ୍ ହେଲାନ ହେନ୍ତା ବେଲେ ସେ। ବହୁତ ପାଖେ। ସେ ମାଗୁର୍ ମାନେ କେନ୍ତା ହେଇଛନ୍ ଯେ। କେଚୋ ହେଇଥିଲା, ପଲେଇଗଲା, ମୁଇଁ ସୋନ୍ ନି କରିନ। ତ ଦାଦାଜୀକେ କହେବୁ ବଇ, ଝୁପୁଡ଼ି ଝାପୁଡ଼ି ମାନେ କାଟିଦେବେ ଟିକେ। ଇଟା ମାନେ ଭଲ୍ ଦିଶୁଛେ। ପୁରା ଝୁପୁଡ଼ୁ। ଉଠ ତ। ଦେଖ କେତେ ପାଏନ୍ ହେଲାନ ଦେଖ ତ। ତ ନାନୀ ମା ଯେ। ଏ ବାଃ, ସେଟା ଗଛ୍, ଏଇଟା ବର୍ଷା ଥି ଇଟା ହେଇଯାଇଛେ ଟିକେ। କହ ତ। ବନ୍ଦ କରିକି ଭିଡ଼ିଓ କର। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟିଏ ଫ୍ରେଶ୍ ବର୍ଷା ଭିଜା ବ୍ଲଗ୍‌ରେ। ଆରୁ ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ସକାଲୁ ତ ହେଟା ଷ୍ଟାର୍ଟ ହେଇଗଲାନ, ଟାଇମ୍ ହେଇଗଲାନ, 11 ବାଜିଗଲାନ। ବଧା ବୁଡ଼ା ସବୁ ସରିଗଲାନ, ଖାନା ପିନା ବି ଆମର୍ ଘରେ ଅଧା ଲୋକ୍ କରି ସାଇଲେନ। ମୁଇଁ ବାବୁ ଅଛୁଁ ତ, ଆର୍ ହେଟା ତ ଆମେ ଟିକେ ଲେଟ୍‌କେ ଖାଏସୁଁ ବି। ଉପରକେ ଇଟା ପାଏନ୍ ଟିକେ ଲଗେଇଛେଁ, ଆର୍ ପାଏନ୍ ଏତେ ସ୍ପିଡ୍ ବାହାରୁଛେ ଯେ ଉପରକେ ଦେଖି ନି ଆଏବ ବଏଲେ ପୁରି କରି ପୁରା ଘର୍ ବି ଭିଜି ଯିବା। କପଡ଼ା ଲତା ଶୁଖେଇ କରି ତ ଯାହା ଘର୍ ଭିଜୁଛେ, ଆର୍ ଫିର୍ ବର୍ଷା ପାଏନ୍ ଭିଜବା ବଏଲେ କେନ୍ତା ହେବା? କପଡ଼ା ଲତା ପୁରା ଶୁଖେଇ କରି ତ ଘରର୍ ଜାଗା ନାଇନ ପୁରା, କ୍ୱାର୍ଟର ପୁରା ପୂର୍ଣ୍ଣ। ତଲର୍ ଗୁଟେ କ୍ୱାର୍ଟର ବି ପୂର୍ଣ୍ଣ ଆର୍ ଇ ଗୁଟେ କ୍ୱାର୍ଟର ବି ପୂର୍ଣ୍ଣ। କାଣା କରବ? ଆକ୍ଚୁଆଲି ମୁଇଁ କପଡ଼ା ଶୁଖାବାର୍ ଲାଗି ଏକା ଘର୍ ଉପରେ ବେଶୀ ବନାବାର୍ ଲାଗି ଇଣ୍ଟରେଷ୍ଟ ଦେଇଥିନି, ଆରୁ ଇ ଅସୁବିଧାଟା ମୁଇଁ ଭୋଗ୍ ନି କରସି ବୋଲି ଉପରେ ଘର୍ ଦୁଇ ବଖରା ଏକା ବନାମା ବଏଲେ ଆଜ୍ଞାଙ୍କୁ। ବାକି ଆମର୍ ଇ ଆଜବେଷ୍ଟର ତଲେ ବି କପଡ଼ା ଶୁଖତା ଯେ ସିଷ୍ଟମ୍ ହିଁ କରିଦେବାର୍ ଆଜ୍ଞା। ଆମର୍ ଆଜ୍ଞା ତ ଜଣେ ଭୂତିଆ ଲଗାଲେ ଯେ ଫିର୍ କରସନ୍। ବୁରି ଛାଡ଼ି ଯାଉଛେ, କରୁଛେ, ବାହାରେ ଟିକେ କପଡ଼ା ଶୁଖାଲେ ପାଏନ୍ ପୁନା ନିଜରିତା ବଲବ ଯେ କାଁ କରବ? ଏଛେନ୍ ପୁରା ଭୁରି କ୍ଲିୟର କରିଛେ। କେନ୍ତା ହେବା ଯେ? ପୁରା ଛାଡ଼ି ଯାଇଛେ ଆର୍ ସବୁଆଡ଼େ କ୍ଲିୟର, ଗୁଟେ ବି ବୁନ୍ଦି ନି ପଡ଼ବାର୍। ଟିକେ ଆଗରୁ ଯେନ୍ ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ଷ୍ଟାର୍ଟ କଲା ବେଲକେ ଭୁରି ପଡୁଥିଲା, ଏଛେନ୍ ପୁରା କ୍ଲିୟର କରିଛେ। କାଣାକେ ଫିର୍ ଶୁଖଉଥିବ ଆର୍ ଇଟା କରୁଥିବ, କେନ୍ତା ଅବସ୍ଥା ହେଇଗଲାନ ଘର୍ ମାନେ, ଛାତ୍ ମାନେ ଯେ ଦେଖେଇ ଦଉଛେଁ ଟିକେ। ଯଉଁ ତଲକେ ଖାଏମା ନ, ଭୋକ୍ କଲାନ। ଇଟା ରହିକରି ଘର୍ ବି ଢୁସକିବାର୍ ବେଲ୍ ନି। ପାଏନ୍ ପୁରିଗଲା ଭଲିଆ ଲାଗୁଛେ ଟିକେ ଟିକେ। ଯଉଁ ଜଲ୍ଦି ତଲକେ ବନ୍ଦ କରମା, ନି ହେଲେ ଉପରେ ବି ଘର୍ ଭିଜିକରି କାଣା ନି କାଣା ହେଇଯିବା, ପ୍ରଳୟଙ୍କରୀ ବାତ୍ୟା। ଟିକେ ଟାଇମ୍ ନ ଲାଗୁଛେ ପୁରବାକେ, 2 ମିନିଟ୍ କି 3 ମିନିଟ୍ ପରେ ବନ୍ଦ କରମା ଯଉଁ। ବୋଲଛନ୍ ଫିର୍ 4 ଦିନ ବର୍ଷା ହେବା ତାହେଲେ ବୋଲଛନ୍। ବୁଆ ଗୋ ମା, ମରି ଯିବାରଟା। କାଣା କହେବ, କଥା ବି ବା ଶୁନିକରି ଲାଗୁଛେ କଥା। ଇଟା ମୁଇଁ ଖାଇବାର୍ ଷ୍ଟାର୍ଟ କରିଦେଲିନ। ବାବୁକେ ଫୋନ୍ କରିଥିଲି, ହେଟା ଗାଧବୁ ବଏନି ଯେ କାଣା କହେବ ଆମର୍ ପିଲାର୍ କଥା। ସେ ଯାଇଛେ ମହିମୁଡ଼ା, ଆଉଛେ ଗାଧବା ଖାଏବା, ଦେବିଲ ତାକୁ ଜୁଗମି କେଁ ବୁଆ ମୁଇଁ। 12:45 ହେଇଗଲାନ। ଭୋକ୍ ଯେ ଇଆଡ଼େ ନି କହନ। ଆକ୍ଚୁଆଲି ମୁଇଁ କିଛି ନି ଖାଇ, ଗାଧଲା ବେଲକେ ବ୍ରଶ୍ କରିଛେଁ କିନି। ନିନିକେ ସ୍କୁଲ ବଟାଲି, ସବୁ କାମ ସରାଲି, ନିନିକେ ସ୍କୁଲ ବଟାଲି, କପଡ଼ା ଲତା ମାନକୁ ଫିର୍ କେନ୍ କେନା ଶୁଖଲା କାଢ଼ଲି, ଆରୁ ବେଲକେ ଲେଟ୍ ନି ହେସି କେଁ, ଫିର୍ ପୂଜା ପାଠ କରବ, ଛନି ଲାଗ୍ବା ସବୁ। ଫିର୍ ରାପି କୁରି, ରାପି କୁରି ତ ନାଇଁ, ଟିକା ପାଉଡ଼ର ଟିକେ। ଆର୍ ହେଟା ତ ଆମର୍ ଆଜି ହେଇଛେ ଦାଏଲ୍, କର୍ଲା ଭଜା, ଆଲୁ ଭଜା ଦେଖେଇଥିନି। ଆର୍ ପୁଆଲ୍ ଛତି ବି ହେଇଛେ ଯେ ସେଟା ବାବୁ ନିନି ଲାଗି। ଆର୍ ଆଜି ବଜାର କିନି, ଆମର୍ ଦାଦା ବଜାର ଯାଇଥିଲେ, କର୍ଲା ଆନିଛନ୍, ହେଥିର୍ ଲାଗି। ଠିକ୍ ଅଛେ, ରଖୁଛେଁ, ଫୋନ୍ କରୁଛନ୍ ନାନୀ, ଫିର୍ କାଁ ହେଲା ଯେ। ଫିର୍ କୁରକୁରେ ଆନିଥିଲା ଯେ ଦେଲା ଗୁଟେ ମତେ, ଭଲ୍ ଲାଗୁଛେ ବଏଲି। ଦେ ଆର୍ ଗୁଟେ। ପୁଡ଼ାଟେ ଦେ, ମୁଇଁ ଫିର୍ ଘିନି କରମି, ଦେ। ଆର୍ ଗୁଟେ ରଖିଛୁ, ଦେ। ନାଇଁ, ନାଇଁ, ଯା, ମତେ ଟିକେ ଦେ। ଭାତ ଖାଇମି, ମୁଇଁ ଭାତ ଖାଇମି, ନେ। ଭାତ ଦେଖ, ଦାଏଲ୍ ହେଇଛେ, ଛତି ହେଇଛେ, ଆଲୁ ମସଲା ପିଠଉ ଭଜା ହେଇଛେ, ତାୱା ଭଜା, କର୍ଲା ଭଜା ହେଇଛେ, ଆର୍ ଫିର୍ ବିଙ୍ଗୋ ଟେଣେ ମେଡ଼େ ଖାଏବା ବଏଲେ ମତେ ଗୁଟେ ନି ଦଉଛେ। କୁରକୁରି ଗୁଟେ ମତେ ନି ଦଉଛେ ଇ ବଏଲେ ପଛେ ଆର୍ କାଣା ଗୁଟେ ଦେବା? ହେଁ? ହେଥିର୍ ଲାଗି ତ ଏଭେ ଲୋକ୍ ପିଲାମାନକୁ ଭଲ୍ ନି ବଲବାର୍ ନ। ଆକ୍ଚୁଆଲି ଲୋକ୍ ଭାବସନ୍ ବହ ମାନକର୍ ଲାଗି ବଲସନ୍, ହେଲେ ନିଜର୍ ପିଲା ଖରାପ୍ ଥିବାର୍ ବହକେ ନିନ୍ଦା ଦେବ କେଁ ପରର୍ ଝିକେ କହ? ମୋର୍ ପିଲା ମତେ ଏଛେନ୍ କୁରକୁରିଟେ ନି ଦଉଛେ, ଆର୍ ସେ ବେଲକେ ଭାତ୍ ନି ଦେଲେ ମୋର୍ ବହ ଭାତ୍, ବାକି ଭାତ୍ ଦିଆ ଥିର୍ ଦିଆ ଲୋକ୍ ସେ ଯେ। ଏଭନୁ ଆଲୋଚନା ନି କରିଥୁଁ, ଯିଏ ମୋର୍ ବହ ହେବା ସେ ଭିଡ଼ିଓ ଦେଖୁଥିଲେ ବୁଆ ଏଭନୁ କହୁଛେ ରେ ବୁଢ଼ୀ। ନି ବନା, ନି ବନା, ନି ବନା। ଥିଲା ମୋର୍ ମା, ହେଥିର୍ ଲାଗି ଧଲା ଫିତା ଖୁଚେଇଥିଲା ଇଟା। ମୁହଁ ଟିକେ ଦେଖ ଇଆଡ଼େ, ବ୍ୟୁଟିଫୁଲ୍, ବ୍ୟୁଟିଫୁଲ୍, ଭଲ୍ ଦିଶୁଛି, ଭଲ୍ ଦିଶୁଛି। ଲାଲଟାନୁ ଧଲାଟା ବେଶୀ ଭଲ୍ ଦିଶୁଛି ବୋ। ଇଟା ବଡ଼ ବଡ଼ କରି କଟା ହେଇଛେ, ପୁରା ଫୁଲ୍ ଏନ୍ତା ହେଇଛେ। ସେଟା ତିନିଟା କରି କଟା ହେଲା। ଏଟା ଫିର୍ ମୁଇଁ ଏଛେନ୍ ଉପରକେ ଟିକେ ଆଇଛେଁ, ଶୁଇଥିଲି, ଉଠଲି ଆରୁ। ଏଟା ଯେ ବର୍ଷା ଟିକେ ଛାଡ଼ିଛେ, ପବନରେ ହେଲେ କପଡ଼ା ଲତା ଅଧା ଇନା ଶୁଖୁ ବୋଲୁଛେ। ଶୁଖବା କେ ହେନ୍ତା ନ, ପାଏନ୍ ଟିକେ ନିଗିରିବା ଯାହା। ପବନ ଟିକେ ଟିକେ ମାରୁଛେ ତ, ହେଥିର୍ ଲାଗି। ଭିତରେ ଫିର୍ ଇଟା ଶୁଖୁଛେ, ତଲେ ଫିର୍ ଶୁଖୁଛେ, କାଣା କହେବ, ପଙ୍ଖା ଲାଗି। ଇଟା ଶୁଖୁଛେ ଶୁଖାଟା ମାନେ। ଏଟା କାଲିରଟା, ଏଟା ଆଜିରଟା, ସବୁ କାଚଲାଟା। ଇଟା ତଲକେ ଫିର୍ ନିନିଆ ଆସିଛନ୍, ବାପା ଦାଦା ଗହଳୁଛନ୍। ମାକଡ଼ ହେଇଛନ୍ ଏଟା ଆମର୍ ଆମ୍ ଗଛେ ବି, ହେ ଘର୍ ସେ ଶିଶୁ ଗଛେ ବି, ଜଣା ନି ପଡ଼ବାର୍, ପତର୍ ଘଞ୍ଚ ହେଇଛେ ଯେ। ଏଟା ବାପା ଦାଦା ବାରିଆଡ଼େ ଅଛନ୍ ଆର୍ ଗହଳୁଛନ୍, ଆଜ୍ଞା ଫିର୍ ଫୋନ୍ କର। ଆମର୍ ଦୁଆର୍କେ ଏଟା ଚଟିଆ ମାନେ କେତେଟେ ଆଇଛନ୍। ମା ଥିଲେ ଯେ ଦଉଥିଲେ କିନି ଖୁଦ୍ ଖୁଦା, ବେଲେ ଆଏସନ୍ ବେଲେ ଆମେ ବି ଦେସୁଁ ଦୁଇ ଦୁଇଟା ଆରୁ। ଏଟା ଫିର୍ ଆଜ୍ଞା ଆନି ଦେଇଛନ୍ କୁଡ଼ୁମୁଡ଼ୁ, ଆଉ ଏଟା ବାଲାଜିର ନିକେ ସେ ପାରୁଟି ଗୁଟେ। ନିନି ପିସି ଖାଏଲା, ଏଟା ବାବୁକେ ରଖିଦେଇଛେ। ଏଟା ସକାଲେ ଖାଏବେ ବୋଲି କେକ୍ଟେ। ସେ ଯିବେ ଭୁବନେଶ୍ୱର ଇହାଛେ କାମରେ ହେନ୍ତା। ହଁ ତ, ଚାର୍ ଲୋକକେ ଚାର୍ ପିସ୍ ଥିଲା। ଦେଖେଇ ଦେ ଟିକେ ଭଲ୍ କରି କେଡ଼େ କେଡ଼େ ପିସ୍ ଯେ। ଏନ୍ତା କରି ଏଇଟା 25 ଟଙ୍କା। ଏଇଟା ଭଲ୍ ଲାଗ୍ସି ପାରୁଟି, ଏଇଟା ମିଠା ଲାଗ୍ସି। ସେ ଖାଏଲା ନ ପାରୁଟି ପିସି, ଆର୍ ଏଇଟା ଫିର୍ ଖାଏବା ପରେ ଟିକେ ମନନୁ ଟିକେ। ସେ ଫ୍ରୁଟ୍ କେକ୍ ମାନେ ବେଶୀ ଭଲ୍ ଲାଗ୍ସି, ସେ ଯେନେ ନି ହେଇଥିସି। ମା, ମୋରଟା ପୁରା କାଟଲା ଏନ୍ତା ହେଇଛେ। କାଟଲା। ଭଲ୍ ଲାଗ୍ସି। କାଟଲା ଏନ୍ତା ହେଇଛେ ପୁରା ମୋରଟା। ନିନି ଫିର୍ ଇଟା ହୋମୱାର୍କ କରୁଛେ, ତାର୍ ବାପା ଫିର୍ ଯାଉଛନ୍ କାହିଁ ଇଟା ଭୁବନେଶ୍ୱର ବୁଲି ବାହାରିଛନ୍ ରେ ବାଃ, ତାକର୍ କେତେଟା ମିତା ମାର୍ସାତ୍‌କେ ଧରିକରି। ତାକର୍ ବ୍ୟାଗ୍ ଏଟା ପ୍ୟାକିଂ ହେଇଛେ। ଆଜି ଯିବେ, ସକାଲୁ ପହଞ୍ଚିବେ, ଫିର୍ କାଲକେ ଏତ୍କି ବେଲକେ ଏଇଥିବେ ନ ଭଲିଆ ଲାଗୁଛେ କି ସକାଲକେ ଆଇବେ ଯେ। ଜଣେକର୍ ଅଫିସିଆଲି କାମ୍ ଅଛେ, ସେ କଥାକେ ନେଇକରି ଯଉଛନ୍। ସାଙ୍ଗ ଦଉଛନ୍ ତାର୍ ମାନେ ତାକର୍ ମାର୍ସାତ୍ ଆର୍ କି ମାନେ ହେନ୍ତା କରି ଆସୁଛନ୍ ଗାଡ଼ି ନେଇକରି। ଏଟା ନିନି ଏଟା ହୋମୱାର୍କ କରୁଛେ, ମୁଇଁ ଏଟା ବସିଛେଁ ଆର୍ ଭିଡ଼ିଓ ବି ଟିକେ କରୁଛେଁ। ନି ଜାନଲାଟା ଟିକେ ଟିକେ ବତେଇ ଦଉଛେଁ। ଟେବୁଲ୍ ଆନିଦେମି କେଁ ମା? ଆଁ? ଟେବୁଲ୍ ଆନଲେ କାଁ ହେତା? ଆରେ, ଦେଖ ମା, ଆରେ। ଭିଡ଼ିଓ କରବୁ ଅଛି। ନମସ୍କାର। ଆମର୍ ମାର୍ସାତ୍ ଦୁସରା, ଆର୍ ଆମର୍ ମାର୍ସାତ୍ ନିନିର ମିତ୍ ବାପା। ପଲେଇଗଲେ। ଏଟା ଆମର୍ ନିନିର ମିତ୍ ବାପା ନାଇଁ, ଦୁସରାର। କାଁ ହେଲା ଫିର୍ ଅଟକିଲେ? ହେନ୍ତା ପାସରି କେ। କିଛି ନି ପାସରି ବା। କାଁ ଗୁଟେ ହେଇଥିବ। ଓ, ହେଟା ନି ଲାଗିଥାଇ ଭଲ୍ କରି। ଦେଖି। ଏଟା ପଡ଼ିତେ ସାମାନ ଦେଖି। ଏଟା ତ ଆଜ୍ଞା ଗଲେ ପୁରୀ ଭୁବନେଶ୍ୱର ଆଡ଼େ ମନ୍ତ୍ରୀ, ଆମର୍ ସ୍ୱାସ୍ଥ୍ୟ ମନ୍ତ୍ରୀ, ଆମର୍ ଏରିଆର ମନ୍ତ୍ରୀ ଯେନ୍, ଟିକେ ଭେଟ୍ ପଡ଼ବେ। ଆର୍ ତାକର୍ ଅଫିସିଆଲି କାମ୍, ତାକର୍ ମାର୍ଶାଲ ଯେନ୍ ଆମର୍ ବସିଥିଲେ ଗାଡ଼ିରେ, ଯେନ୍ ଡ୍ରାଇଭର ତ ଆଗେ ବସିଥିଲେ ଆଗର୍ ସିଟ୍ରେ, ପଛେ ଯେନ୍ ବସିଥିଲେ ଏଟା ତୁସରାର ଆମର୍ ମାର୍ଶାଲ ଥିଲେ। ବେଲେ କାମ୍ ଅଛେ, କାର୍ ଗୁଟେ ଅଫିସିଆଲି କାମ୍, ସେ କାମ୍କେ ନେଇକରି ଯାଉଛନ୍ ଇମାନେ। ବେଲେ ହେଟା ଅଫିସିଆଲି କାମ୍ କରବେ। ଜଣେ ଦୁଇ ଜଣ ଯିବେ ତାହେଲେ ମହିମୁଣ୍ଡାରୁ, ସେ ଦଶପୁରରୁ କି କେନୁ ହେନ୍ତା। ଆର୍ ଇମାନେ ଯିବେ ସାଙ୍ଗସାଥି ମିତା ମାର୍ଶାଲ ହେଇକରି। ଆଉ ହେଟା ମହାପ୍ରଭୁଙ୍କୁ ବି ଦର୍ଶନ କରିକରି ଆନବେ। ମୁଇଁ ତ କହିଛେଁ ସେ ସ୍ପେସିଆଲି ସେ ମହାପ୍ରଭୁଙ୍କର ସେ ଭୋଗ ନି ଲଗାଏସି, ଗଜା ଆନବ ବୋଲିକରି। ଯାଉନ୍ ଭଲ୍ କରି ଆର୍ ଆସୁନ୍ ଭଲ୍ କରି। ଇଟା ନ ଘରର୍ ଲୋକଟେ ବାହାରକେ ଗଲେ ଏଭର ଯିବେ। ଏଟା ଭିଡିଓଟେ ଫିର୍ ଇଟା ମୁଇଁ ଏଡିଟିଂ କରୁଥିନି, ଅପଲୋଡ୍ କରୁଛେଁ। ଲେଟ୍ ହେଇଯାଉଛେ ଟିକେ ଅପଲୋଡ୍ କରବାଟା, କାଁ କରବ, କାମରେ ବିଜି ରହିକରି। ଏଟା ନିନି ଫିର୍ ଏଟା ବସିଛେ, ତାର ହୋମୱାର୍କ କରୁଛେ। ସିସା କାଣା ଯେ ଚାଞ୍ଚୁଛେ ଯେ ଘାଣ୍ଟି ହେଇଯାଉଛେ। ଚାଞ୍ଚି ଦେମୁ ବେଲେ ବି ତାର ମନକେ ନି। ଯେନ୍ଟା ଗୁରୁଜୀ ଗୁରୁମା ବତେଇଥିବେ ସେଟା ନ ତାର ଲାଗି ପରଫେକ୍ଟ। ଆର୍ ଇ ଲୋକ୍ ବତାଲାଟା ପରଫେକ୍ଟ ନାଇଁ ସେ, କାଣା କରବ ହେଲେ। ଏ ଟୁକେଲଟେ ଏନ୍ତାଟା ଆମର୍। ଫିତା ଲଗେଇଛେ, କେନ୍ତା ବଢ଼ିଆ ହେଇଛେ ଧଲା ଫିତା। ଠିକ୍ ଅଛେ, ମୁଇଁ ଉପରକେ ଟିକେ ନେସି। ତୋରଟା କରୁଥା, ମୁଇଁ ଆଉଛେଁ ଉପରୁ ଏଇଟା ଛାଡ଼ି ଦେଇକରି। ଏଇଟା ଚାଲିଛେ ମୋର୍ ମାର ପାଠ ପଢ଼ା। କାଣା ଟ୍ରାନ୍ସଲେସନ୍, କାଣା ବୋଲୁଥିଲୁ କହ? What is this? ଲେଖ। ତ ଟେବୁଲ୍ ଆନିକରି ଲେଖଲେ ପଢ଼ତା। ଲାଇନ୍ ଯାଇଛେ, ଟାଇମ୍ ହେଇଛେ କେତେ ଯିବା, 8:30 ଆଡ଼େ ହେଲାନ। ହୋମୱାର୍କ ସାରଲେ ନିନି ଖାଏମୁ ଭାତ୍। ଆଜ୍ଞା ତ ନାଇନ, ଗଲେନ, ନିନି ବାବୁ ଆର୍ ମୁଇଁ। ସିଆଡ଼େ ତ ଆମର୍ ନିନି ଇଆଡ଼େ ପହ୍ଲା ବେଲେ ଖାଇ ଦେଇଥିସନ୍ ଅଧା ଲୋକ୍, ନାଇଁ ବୋ? ହ୍ୱାଟ୍ ମାନେ କଣ? WHAT, what. ପହଲା ଅକ୍ଷର ବଡ଼। ହଁ, ବଡ଼ ହରଫ ସବୁବେଲେ। WHAT। What is this? Is ଜାନିଛୁ କେଁ ଯେ? What is IS? What is this ର ସ୍ପେଲିଂ ବି ଜାନିଛେ। ହଁ। ଦିସ୍ ଥି ବଡ଼ ହରଫ। ନାଇଁ, ନାଇଁ, ସାନ ହରଫ ହେବା ନ। ଆର୍ ଯଦି ନା ଯଦି ଲେଖବାର ଥିବା କାର୍ ଗୁଟେ, ପହେଲା। ହଁ, ପହେଲା ଅକ୍ଷର ବଡ଼ ଅକ୍ଷର ହେବା। ତୁଲସୀ, TULASI ତୁଲସୀ, MALLIK Mallick, M ଅକ୍ଷର ବଡ଼ ହେବା, T ଅକ୍ଷର ବଡ଼ ହେବା, M ଅକ୍ଷର ବଡ଼ ହେବା। ତୁଲସୀ ନାୟକ, TULASI ତୁଲସୀ, NAIK Nayak, N ଅକ୍ଷର ବଡ଼, ହଁ। ସେ ପହେଲା ଅକ୍ଷର ବି ବଡ଼ ହେବା, ସେ ନାଁର ପହେଲା ଅକ୍ଷର ବି ବଡ଼ ହେବା। ହଁ। ବର୍ଗର ପହେଲା ଅକ୍ଷର ବି ବଡ଼ ହେବା। ହଁ, ସେ ଟାଇଟିଲର ବଡ଼। ହଁ, ହଁ। ଟାଇଟିଲର ସେ ପହେଲା ଅକ୍ଷର ବି ବଡ଼ ହେବା। ହଁ, ହଁ, ହଁ। ଜାନଛେ। ହଁ, ଚାଲୁ, ଚାଲୁ। What is this? ଆମର ଆଜି ହେଇଛେ ଏଇଟା ଦାଏଲ୍, ଲିଆବରି ଆରୁ ଯେ ପୁଟଲ ଭଜା। ନିନି ମାନେ ହେଟା ଶାଗୁ ପାପଡ଼ ବି ଖାଉଛନ୍। ଶୁଖା ମିର୍ଚା କେ ମୁଇଁ ନି ଖାଏ। ନିନି ହିଆଡ଼େ ବସିଛେ, ତାର୍ ବାପା ନିନୁ ଯେ ଇଆଡ଼େ ବସିଛେ, ତାର୍ ବାପା ଆର୍ ସେ। ବାବୁ ଆର୍ ମୁଇଁ ଇଆଡ଼େ, ନିନି ହିଆଡ଼େ। ଜଣେ ନି ଥିଲେ ଘର୍ କେତେ ଖାଲି ଲାଗ୍ସି। ଖାଲି ବେଲେ ଖାଏଲା ବେଲକେ ବୋଲୁନ୍ ତ। ଖାଏଲା ବେଲେ ଏକା ସାଙ୍ଗେ ଖାଏସୁଁ ଆମେ କିନି, ହେଥିର୍ ଲାଗି। ସବୁ କାମ୍ କବାର୍ ସରାଲି, ଆର୍ ଇଟା ପାଏନ୍ ଟିକେ ପିଇମା, ପିଇମା ନ। ଆଜ୍ଞା ମାନକୁ ହେଟା ଫୋନ୍ କଲୁଁ ଯେ କାଁ କାଁ ଗୁଟେ ଥି ଯେ ଢାବାନେ ଅଟକି କରି ଖାଉଛୁଁ ବୋଇଲେ। ଘରେ ଜଣେ ବାହାରକେ ଗଲେ ବି ଖାଇଲିନ କି ନି ଖାଇଲିନ, କେତେ ଦୂର୍ ଗଲିନ, କାଣା, ଇଟା ତ ମାଇଣ୍ଡରେ ଲାଗିଥିସି ନା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗ୍ବା, ଭଲ୍ ଲାଗଲେ ଲାଇକ୍ ଟେ କରବାଟା ନି ପାସରିବେ। ଚ୍ୟାନେଲ୍ ଯିଏ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିବେ। ଆର୍ କାଣା କହେମି, ଶୁଇମା ନ ଯଉଁ, ହେଟା ଶୁଇଲାନ, ଟାଇମ୍ ହେଇଗଲାନ 10:41, ଅଲଗା ଦିନ 11 ବାଜସି, ଆଜ୍ 10:41 ହେଇଛେ। ବାବୁକେ ଏଟା ସବୁଆଡ଼େ କବାଟ କୁପଟି ଦେ ବୋଲଛେ, ସେ ଦଉଛି କି ଯାଉଛି, ଉପର ତଲ୍ ତ ହଉଥିବା ନ। ତଲର୍ ଲେଟ୍ରିନ୍କେ ଯା ବେଲେ କାହିଁ ଯିବା, ସେ ଉପର ଲେଟ୍ରିନ୍କେ ସବୁବେଲେ ଯିବା। ଆର୍ ରହୁଛେଁ ଫ୍ରେଣ୍ଡସ୍, ଭଲ୍ କରି ଥିମା ବେଲେ କାଲ୍କେ ଗୁଟେ ଫେର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ବ୍ଲଗ୍ କି ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା।